ଆସୁନ୍ ଆମେ ଦେଖମା ବିଜୁ ଆଜ୍ଞାକର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଜୁଡ଼ି ହେଇକି ରହୁନ୍, ଆଜିର ଭିଡିଓ କମାଲ ଧମାଲ ବବାଲ ହେଇଯିବା। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଜୁହାର ଆଜ୍ଞା, ଜୁହାର। ଜୁହାର। କେନ୍ତା ଅଛନ୍ ଆଜ୍ଞା? ଭଲ ଅଛେ। ଆଉ କାଣା କଲେକ୍ସନ ରହେବା ଆଜି ଆମର ଦର୍ଶକଙ୍କ ଲାଗି? ଦେଖୁନ୍, ଯେନ୍ଟା ଇଆଡ଼େ ବାଛିକି ଦେଇଛେ। ଆଚ୍ଛା, ଏଇଟା ଅଲରେଡି ବାଛିକି ରଖି ଦେଇଛନ୍? ବାଛିକି ରଖି ଦେଇଛେ। ଯେନ୍ଟା ତାର ମାନେ କମ୍ ଦାମରେ ଦେଖାବା। ବଡ଼ଟା ବି ଅଛେ କେତେ। ଆଚ୍ଛା, ଆଚ୍ଛା। ତ କାଣା ଆଜ୍ଞା, ଶ୍ରାବଣ ମାସ ଲାଗି କିଛି ରହେବା କି କେନ୍ତା ଆଜ୍ଞା? ଇହାଦେ ଦେଖ, ରେଟ୍ ତ ଏନ୍ତା କମ୍ ଅଛେ। ଯେନ୍ଟା ଇହାଦେ ରହେବା, ଇହାଦେ ଶ୍ରାବଣ ତକ୍ ରେଟ୍ ଏନ୍ତା କମ୍ ରହେବା। ଆଚ୍ଛା। ଫେର୍ ଶ୍ରାବଣ ପାର ହେଇଗଲେ ଫେର୍ ରେଟ୍ ଟିକେ ବଢ଼ତେ ଯିବା। ଆଚ୍ଛା, ଆଚ୍ଛା। ଯେ ବି ଘିନବା ଲାଗି ଯାଉଛେ ବିହା କରିବା କାଏଁ, ରଖବା ଲାଗି ବଢ଼ିଆ ସୁବିଧା ଅଛେ। ଯେନ୍ଟା ତାର ମାନେ ଦାମ ମାନେ ବହୁତ ଥିଲା, ଇହାଦେ ବହୁତ କମିଛେ, ମାତ୍ର 2700। ଏଇଟା 2700 ହେଇଯାଇଛେ। ୱାଓ, ଆଜିର ଭିଡିଓ ବହୁତ ଇଣ୍ଟରେଷ୍ଟିଂ ହେବା। ଏନ୍ତା ବହୁତ ଦେଖାବା। ବୁଲୁ ଆଜ୍ଞା, ଜୁହାର, ଜୁହାର, କେନ୍ତା, ଭଲ ଅଛନ୍? ଚାଲ, ଠିକ୍ ହେ, ଆସୁନ୍ କଣ୍ଟିନ୍ୟୁ କର୍ମା। ଯେ ବିଜୁ ଆଜ୍ଞା, ଆଜି ଷ୍ଟାର୍ଟିଂ କେନୁ କରୁଛନ୍ ଆଜି? ଷ୍ଟାର୍ଟିଂ ତ ମିଶା ଗୁଲା କରି ଦେଖାମା। ଆଚ୍ଛା। ହଁ। ଠିକ୍। ଦେଖୁନ୍, ଏଇଟା 2700। ଦେଖୁନ୍, ପୁରା କମ୍ କରିକିରି ଆଜ୍ଞା ଘରେ 2700 ଲଗେଇଛନ୍ ଇଥର। ଆଜ୍ଞା, ଇଟା କିଛି ଦିନ ଆଗରୁ ଇଟା ସିଜନରେ କେତେ ଥିଲା କି ଇଟା? 2900 ଥିଲା। 2900 ଥିଲା। ଆଚ୍ଛା, ଦେଖୁନ୍। 2500 ଖାଲି। 2500। ହଁ, ଆମେ ତ ସବୁ ଆଞ୍ଚଲ ଦେଖେଇ ନାଇଁ ପାରୁ, ଆଞ୍ଚଲ ବି ଭଲ ରହେବା ଦେଖୁନ୍। ଗଲା ଥର ଗୁଟେ କମେଣ୍ଟ କରିଥିଲେ କି ଆଞ୍ଚଲ ନାଇଁ ଦେଖାବା। ହଁ, ଆଞ୍ଚଲ ଦେଖୁନ୍, ଏନ୍ତା ଯଦି ସବୁ ଖୁଲି କରି ଆମେ ଦେଖାମା, ହଁ, ବୋଇଲେ ଆମକୁ 2 ଘଣ୍ଟା ଲାଗବା। ଗୁଟେ ଭିଡିଓକେ 2 ଘଣ୍ଟା ଲାଗିଯିବା। ଆଚ୍ଛା, ଆଚ୍ଛା। ଯେ ବି ତାର ମାନେ କହବା ଆଞ୍ଚଲ ଫଟୋ ଦେଇଦଉନ୍, ହଁ, ସେଟା ସ୍କ୍ରିନଶଟ ମାର, ଆଞ୍ଚଲ ବି ଫଟୋ ଦେଇଦେବ। ଦେଇଦେବେ। ଦେଇଦେବ। ଇହାଦେ ଅଫ୍ ଅଛେ, ବୋଇଲେ ଇହା ଦେଇ ହେବା। ଆଚ୍ଛା, ଦେଖୁନ୍। 2500 ଖାଲି। 2500। ଆଜି ମିଶା ଗୁଲା ସବୁ ଟାଇପର କଲେକ୍ସନ ଦେଖମା, ସବୁ ବାଛିକିରି ରଖା ହେଇଛେ। ମାତ୍ର 2500। ମାତ୍ର 2500। ଦେଖୁନ୍, 2500, ଇଟା ପୁରା ହାତ ବୁନା କଲେକ୍ସନ ଆଏ। ଆପଣମାନେ ପୁରା ଟ୍ରଷ୍ଟେଡ୍ ବେପାରୀ ଆଜ୍ଞାକର ଘରୁ କଲେକ୍ସନ ଦେଖୁଛନ୍। ଆଉ ଆପଣମାନେ ଇନୁ ସବୁ ଶାଢ଼ୀ ଯୁଡ଼ା ଯୁଡ଼ା ପାଇବେ। ଏଟା 2700। ଏ ଦେଖୁନ୍, 2700 ଟଙ୍କାର କଲେକ୍ସନ। ଏଟା ଆଞ୍ଚଲ ବି ଦେଖବେ କହିଲେ ଆମକୁ ଫଟୋ କହିଲେ ଆମେ ଫଟୋ ଦେଇଦେବୁ। ଫଟୋ କହିଲେ ଫଟୋ ଦେଇଦେବେ। ଆଞ୍ଚଲ ଭଲ ରହିବା। ଲମ୍ବା ଚୂଡ଼ା ପୁରା 12 ହାତ ରହିବା। ପୁରା 12 ହାତ ରହିବା। ପୁରା 12 ହାତ ରହିବା। ଆଚ୍ଛା। ଆଞ୍ଚଲ ନାଇଁ ଦେଖାବାର କାରଣ ଇଟା ହିଁ ଆଏ କି ଭିଡିଓ ଲମ୍ବା ହେଇଯିବା। ଲମ୍ବା ହେଇଯିବା, ବୋର ହେଇଯିବା ପୁରା। ବୋର ହେଇଯିବେ। ଦେଖାବାର ଲାଗି। ଆପଣମାନଙ୍କୁ ସର୍ଟ ଟାଇମରେ ଅଧିକା କଲେକ୍ସନ ଦେଖାବାର ଆମର ମୋଟିଭ ଆଏ। ଜୁଡ଼ି ହେଇକି ରହୁନ୍, ଦେଖୁନ୍ ଇ କଲେକ୍ସନ ଆପଣଙ୍କୁ 2500। ସବଟା ସାଙ୍ଗେ ମିଲିଯିବା ମାତ୍ର 2500 ଟଙ୍କା। ସବୁ ଯୁଡ଼ା ଯୁଡ଼ା ଆସିବା। ଦେଖୁନ୍ କଲେକ୍ସନ। 2400 ଖାଲି। ମାତ୍ର? ମାତ୍ର। 2400। ସବୁ ଯୁଡ଼ା ଯୁଡ଼ା ରହେବା? ହଁ, ଏ ସବୁ ଯୁଡ଼ା ଯୁଡ଼ା। ଆଚ୍ଛା, ଆଚ୍ଛା। ଇଏ ବୁଲୁ ଆଜ୍ଞା, ଆଜି କେତେ ଉଞ୍ଚା ଦାମ ତକ୍ ଆମକୁ ଦେଖବାକେ ମିଲିଯିବା? 8-9 ହଜାର ତକ୍। 8-9 ହଜାର ତକ୍ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ ରେଟ୍ ରଖିଛନ୍ ଆଜି ଆଜ୍ଞା ଘରେ, ଆରାମ ସେ ସମସ୍ତେ ପରଚେସ କରି ପାରବେ। ଦେଖୁନ୍, ହାଫ ହାଫରେ। ଆଚ୍ଛା, ହାଫ ହାଫରେ। ବାପରେ, ଜବରଦସ୍ତ ଫାଇନ୍ କ୍ୱାଲିଟିରେ ଅଛେ। ପୁରା ଆର ଥର ବି ଆସିଥିଲା। କପଡ଼ା ପୁରା ପାଲିଶ ରହେବା। ପୁରା ପାଲିଶ ରହେବା। ଦୂରୁ ଦେଖିଲେ ଜଣା ପଡୁଛେ, ଛିଁବାକେ ବି ନାଇଁ ପଡେ। 2500 ଖାଲି। 2500 ଟଙ୍କା। ଦେଖୁନ୍, କେତେ ବଡ଼ ବଡ଼ ଶାଢ଼ୀର ଡିଜାଇନ ମାନେ ଦିଆ ହେଇଛେ। ମାନେ କିଏ ଦେଖିଲେ କହି ନାଇଁ ପାରନ୍ କି ଇଟା ଗୁଟେ ସାନ ଶାଢ଼ୀ ଆଏ। 2600। 2600। କମ୍ ଦାମ ବାଲା ଶାଢ଼ୀ କେହେ ବି କହି ନାଇଁ ପାରନ୍। ଯିଏ ଦେଖିଲେ କହେବେ ବଡ଼ ଶାଢ଼ୀ। କମ୍ ଦାମ ବୋଇଲେ ରେଟ୍ କମ୍ ହେ, ଲମ୍ବା ହେଇଟା ରହେବା। ପୁରା ଲମ୍ବା ହେଇଟା ହିଁ ରହେବା। 12 ହାତ ରହେବା। ଏ ଯେନ୍ ସାନ ଶାଢ଼ୀ କହୁସୁଁ, ସାନ ଶାଢ଼ୀ ମତଲବ କାଣା? କମ୍ ଦାମ ବୋଲିକରି ଆମେ ସାନ ଶାଢ଼ୀ କହୁସୁଁ। ବୁଝବାଟା ପ୍ରାୟ ଲୋକର ଭୁଲ ହେଇଯାଉଛେ। ନା ଲମ୍ବା କମ୍ ହବା, ହଁ, ନା ଉଷାର କମ୍ ହବା। କମ୍ ହେବା, ପୁରା ବରାବର ଆସବା। ହଁ, ଏଇଟା 100 ନମ୍ବର ସୂତା। ଇଟା 100 ନମ୍ବର ସୂତା। 100 ନମ୍ବର ସୂତା। ଆଚ୍ଛା, ଦେଖୁନ୍, ଇଟା ନଉଛନ୍, 2800 ଟଙ୍କା ଲାଗବା। ସବୁବେଲେ ଏନ୍ତା ଫୋନ୍ ଫାନ୍ ବାଜୁଥିସି। ଆସୁନ୍, ଆଉ ଥରେ କଣ୍ଟିନ୍ୟୁ କର୍ମା। ଆରେ ବାହ, ଦେଖୁନ୍, ଡବଲ, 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 ଡବଲ। ଏ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ। 2700 ଆଜ୍ଞା। 2700। ଯୁଡ଼ା ଯୁଡ଼ା ଆସବା। ଯୁଡ଼ା ଯୁଡ଼ା ଆସବା। ପୁରା ଲାଇଭ୍ କିସମେ ଦେଖୁନ୍ ଭିଡିଓ ଚାଲିଛେ। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଦୟାକରି ଜଲଦି ଜଲଦି ଅର୍ଡର ଦେବାକେ ଚେଷ୍ଟା କରବେ। ଏ ଦେଖୁନ୍, ଇ ଶାଢ଼ୀ ବି 2700 ଟଙ୍କା ପଡ଼ବା, ଯୁଡ଼ା ବି ରହୁଛେ। ହେ ଶାଢ଼ୀ ବି ଦେଖୁନ୍, ଯୁଡ଼ା ଅଛେ। ସବୁ ଯୁଡ଼ା ଆସି। ସବୁ ଯୁଡ଼ା ଆସବା। ଯେନ୍ଟା ଚାର୍ ଚାର୍ ପିସ୍ ବି ଆସି। ତ ଦେଖୁନ୍, କାଁ ବୋଲସନ୍ ଯେ, ଶ୍ରାବଣ ମାସ ଭିତରେ ଯାହାର ଯାହାର ବିହା ଲଗନ ଅଛେ, ଜଲଦି ଜଲଦି ଆସିକିରି ନେଇଯାଉନ୍, ଆପଣମାନେ ଲାଭେ ରହେବେ। 2800। 2800 ଟଙ୍କା। ସାଇନିଂ ଅଛି ଦେଖୁନ୍। ଇହାଦେ ଦାମ ମସ୍ତ ରହୁଛେ, ସମସ୍ତେ ପରଚେସ କରିପାରବେ। ଦେଖଲେ, ଆର୍ ଗୁଟେ ଇ ଶାଢ଼ୀ ଦେଖୁନ୍। 2800। ଆରେ ବାହ, ଆପଣ ତ ଆଜ୍ଞା ଯେନ୍ତା ଯେନ୍ତା ସାନ ଶାଢ଼ୀ ମାନେ ଆନିଛନ୍, ବଡ଼ ଶାଢ଼ୀର ମାର୍କେଟ ପୁରା ଦବି ଯିବା। ପୁରା, ପୁରା, ଭିତର ବାହାର ସବୁ ସମାନ। ପୁରା ସମାନ। ସମାନ। ଏ ଦେଖୁନ୍ କଲେକ୍ସନ, ମହଙ୍ଗା ଶାଢ଼ୀ ଫେଲ୍ ହେ ଇ ଶାଢ଼ୀ ସାମନାରେ। ଦେଖୁନ୍। ସବେ ତ ବେଶୀ ଦାମ ଦେଇକରି ଘିନି ନାଇଁ ପାରନ୍। ସବେ 5000, 6000 ଦେଇକରି ପରଚେଜ କରି ନାଇଁ ପାରନ୍। ନାଇଁ ପାରନ୍, ନାଇଁ ପାରନ୍। ହେଟା ଲାଗି କମ୍ ଦାମ ବୋଲେ ଏଟା ବି ବଢ଼ିଆ ଡେଲି ୟୁଜ ବି ହେବା। ଡେଲି ୟୁଜ ବି ହେବା। ହଁ। ଦେଖୁନ୍, ଆର୍ ଗୁଟେ ମସ୍ତ କଲେକ୍ସନଟେ। ଦେଖୁନ୍, ପୁରା ଲାଇଟ୍ କଲରରେ କେତେ ବଢ଼ିଆ ଲାଗୁଛେ। ୱାଓ, 2700 ଟଙ୍କା ପଡ଼ବା। ଦେଖି ପାରୁଛନ୍, ସବୁଆଡ଼େ ଶାଢ଼ୀ ଛାଇ ହେଇକିରି ଅଛେ। ଆର୍ ଇ ଶାଢ଼ୀ ଦେଖୁନ୍ ଆଜ୍ଞା, ପୁରା ନୂଆ କଲେକ୍ସନ। ସୂତା ବି ଆପଣ ନୁହେଁ ଖୁଲେ? ନୁହେଁ ଖୁଲେ। ନୁହେଁ ଖୁଲନ୍। ସୂତାର ନୁହେଁ ଖୁଲେ। ଆଚ୍ଛା, ଆଚ୍ଛା, ଦେଖୁନ୍, ସବୁ ଫ୍ରେଶ କଲେକ୍ସନ ଆଏ। ଆଉ ଫାଇନାଲ ରେଟ୍ କେତେ କହୁଛନ୍ ଏଇଟା? ଏଟା 3200। 3200। ବଢ଼ିଆ। ତ ଆପଣମାନଙ୍କୁ ସବୁ ଶାଢ଼ୀର ଫଟୋ ମିଲବା, ଆପଣମାନେ ସ୍କ୍ରିନଶଟ ଜରୁର ସେୟାର କରବେ। 3200। ଆଜ୍ଞାକର ନମ୍ବରରେ ଜରୁର ଫଟୋ ସେୟାର କରବେ। 3200। ଏଥର ଗୁଟେ ଇଏ ଅଛେ। Shipping charge all India free. All India? All India free. ବହୁତ ଦିନ ବାଦ ଆଜ୍ଞାକରେ ଅଫରଟେ ଆଇନଛନ୍। ପୁରା ଶିପିଂ ଫ୍ରି ହେ। ପୁରା ଅଲ୍ ଇଣ୍ଡିଆ? All India. ଇ ହପ୍ତେ ଲାଗି। ଇ ହପ୍ତେ ଲାଗି? ହପ୍ତେ ଲାଗି। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଆପଣମାନେ ବୁଝି ସାରିଥିବେ, ଆଜ୍ଞାକରେ ଯେନ୍ ଅଫରଟା ଆନିଛନ୍, ଅଲ୍ ଇଣ୍ଡିଆ ଶିପିଂ ଫ୍ରି, ମାତ୍ର 7 ଦିନ ଲାଗି ରହେବା। ଇଟା 3000 ଟଙ୍କା, କେନ୍ତା କଲେକ୍ସନ ଅଛେ ଦେଖୁନ୍। ଆରେ ଦେଖୁନ୍, ପୁରା ଭଲ୍ ଭାବେ ଦେଖୁନ୍, 3000 ଟଙ୍କା ଆପଣମାନଙ୍କୁ ଲାଗ୍ବା। ଆରେ ବାହ, ଧୂଆଁଧାର କଲେକ୍ସନ, ପୁରା ନୂଆ ଡିଜାଇନ। ଫଟାଫଟ ଆପଣମାନେ ବୁକ୍ କରୁନ୍, ଫଟାଫଟ। ଫଟାଫଟ ବୁକ୍ କରୁନ୍, ନାଇଁ ବଞ୍ଚେ ବି ଇଟା। ନାଇଁ ବି ବଞ୍ଚେ। ଦେଖୁନ୍, ଶହ ଶହ, ହଜାର ହଜାର ଲୋକ୍ ଦେଖୁଛନ୍, ଶାଢ଼ୀ ସବୁ ଲିମିଟେଡ୍ ରହୁଛେ। ଯେନ୍ଟା ଥରେ ଅର୍ଡର ହେଇଗଲେ ଷ୍ଟକ୍ ଆଉଟ୍ ସାଙ୍ଗେ ସାଙ୍ଗ। ଦୁଇ ପିସ୍ ଆସି, ଦୁଇ ପିସ୍ ସରିଗଲେ ତ ଫେର୍ ହପ୍ତେ ଟାକବାର୍ ପଡ଼ବା। ହପ୍ତେ ଟାକବାକେ ପଡ଼ବା। ଯାର୍ ଯେନ୍ଟା ପସନ୍ଦ ପଡ଼େ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ହଁ। ଦେଖୁନ୍। ଫେର୍ ହପ୍ତେ ଟାକବା, ଫେର୍ ଡିଜାଇନ ଚେଞ୍ଜ ହେଇଯିବା, କେତେ ପ୍ରକାର ଅଛି। କେତେ ପ୍ରକାର କଥା ଅଛି। ତ ସମସ୍ତଙ୍କୁ ମୋର ଅନୁରୋଧ ହେ, ଫଟାଫଟ ଅର୍ଡର ଦଉନ୍, ଫଟାଫଟ, ଡେରି ନାଇଁ, ହେଲୁଆ ନାଇଁ, ଇଆଡ଼େ ସିଆଡ଼େ ଦେଖବାର ନାଇଁ ନ କି ପଚରା ଉଚରା କରବାର ନାଇଁ ନ, ଫଟାଫଟ ବୁକିଂ କରୁନ୍। 2700। ଏ ଦେଖୁନ୍, 2700 ଟଙ୍କାର କଲେକ୍ସନ ଦେଖି ପାରୁଛନ୍, ପୁରା ଥାପି ମାରି ମାରି ଆଜିର କଲେକ୍ସନ ମାନେ ରଖା ହେଇଛେ, ନୂଆ ନୂଆ ଡିଜାଇନ। 2700। ଏ ଦେଖୁନ୍, 2700 ଦେଖି ପାରୁଛନ୍। ତାର ବ୍ଲୁ କଲର ବି ଅଛି। ବ୍ଲୁ କଲର ବି ଅଛେ? ଅଛି। ଆଚ୍ଛା, ଏ ଦେଖୁନ୍, ନୀଲି କଲରରେ ଦରକାର ତ ଆପଣମାନଙ୍କୁ ନୀଲି କଲରରେ ବି ମିଲିଯିବା। ରେଟ୍ ତ ବହୁତ କମି ଯାଇଛେ, ପୁରା ବହୁତ କମି ଯାଇଛେ। ପୁରା କମି ଯାଇଛେ। ପୁରା କମି ଯାଇଛେ ରେଟ୍। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ ରେଟ୍ ଫେଟ୍ ଆଜିର କେନ୍ତା ଅଛେ। 2800। ଏ ଦେଖୁନ୍ ଆଜ୍ଞା, ଇଟା ତ 2800 ଟଙ୍କାର ଶାଢ଼ୀ ନୁହେଁ। 3000 ଟଙ୍କା ଥିଲା। 3000, 3200 ଟଙ୍କା ଆଜ୍ଞା ଘରେ ନିଜେ କିଛି ଦିନ ଆଗରୁ ଯେନ୍ଟା କମିଛେ ଦେଖେଇଥିଲେ। ହଁ। ଦେଖୁନ୍, ଆଏଜ୍ ଯଦି ନଉଛନ୍ 2800। ଆଜ୍ଞା, ଇତାର ଇ ଗୁଟେ କଲର ହିଁ ଅଛେ? ଇତାର କଲର ମାନେ ଅଛେ। ଇତାର କଲର ମାନେ ଆସବା, ଭିତରେ ଅଛେ। ଆଚ୍ଛା, ଅଛେ। ଅଛେ। ଆରେ ଦେଖୁନ୍, ମେରୁନ୍ କଲରରେ, ମେରୁନ୍ ରେଡ୍ କଲରରେ। ଅଇନ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 2800 ଟଙ୍କା ହେଇଯାଇଛେ, ଦାମ ପୁରା ଗିରି ଯାଇଛେ। ଆଉ କିଛି କଲର ବାହାରି ଯିବା? ନାଇଁ, ତାର ତ କଲର ଆଉ ନାଇଁ। ଆଚ୍ଛା। ଅରେଞ୍ଜ ଅଛେ, ଅରେଞ୍ଜ। ଅରେଞ୍ଜ ଅଛେ? ହଁ। ଆରେ ଦେଖୁନ୍, ଆଗରୁ ଇ କଲର ଆସୁଥିଲା। ଆଉ ଦେଖୁନ୍, ପୁରା ଫାଇନ୍ କ୍ୱାଲିଟି କଲେକ୍ସନ। ପୁରା ଫାଇନ୍ ହେ। ଇଟା 100 ନମ୍ବର ସୂତା ହେ, ଲେକିନ୍ 120 କେ ଟକ୍କର ଦେବା ପୁରା। ଟକ୍କର ଦେବା। ପୁରା ଟକ୍କର। ପୁରା ହେନ୍ତା କ୍ୱାଲିଟି ହେ। ପୁରା ହେନ୍ତା କ୍ୱାଲିଟି ହେ। ଆଚ୍ଛା, ଦେଖୁନ୍ ଇ ଶାଢ଼ୀ। ଆଜ୍ଞା, ଇଟା ତ ପୁରା ପାଟ ଲେଖେ ସାଇନିଂ ରହୁଛେ। ପୁରା ସାଇନିଂ ଅଛେ ଦେଖୁନ୍। ହେ ଦେଖୁନ୍, ପୁରା ପାଟ ଲେଖେ ସାଇନିଂ, ଆଉ କାମ ଦେଖୁନ୍ କେତେ ପରଛା ରହୁଛେ। 3100 ଖାଲି। ଆଚ୍ଛା, 3100। ହଁ। 3100 ଲାଗବା। ଏ ଦେଖୁନ୍, ଇ ଡିଜାଇନଟା ନେବେ, 3100 ଟଙ୍କା ପଡ଼ିଯିବା ଆପଣଙ୍କୁ। ଏ ଦେଖୁନ୍, ଇ ଶାଢ଼ୀ, ଇତାର କାମ ବି ଭଲସେ ଦେଖିଦେମା, ପୁରା ଭଲସେ ଦେଖୁନ୍। 2800। ପେପର ଡିଜାଇନ ସାଙ୍ଗେ ମିଲନ ବାନ୍ଧ ପଡ଼ିଛେ। ଇଟା ଦେଖେଇଥିଲି। ଆଚ୍ଛା, ଇଟା 2800 ବୋଇଲେ ନି ଆଜ୍ଞା? ହଁ, ହେଟା ଦେଖେଇଥିଲି। ଇଟା ଦେଖୁନ୍, ଇ କଲେକ୍ସନ ଦେଖିପାରୁଛନ୍? ଆରେ ବାହ, ପୁରା ଡିଜାଇନର କଲେକ୍ସନ। ଦେଖୁନ୍, ଇ କଲେକ୍ସନ କେନ୍ତା ଲାଗୁଛେ। ପୁରା 3D work. ପୁରା 3D work. Single ଧଡ଼ି ପଡ଼ିଛି, ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। ପିଓର ସମ୍ବଲପୁରୀ କଲେକ୍ସନ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। 2800। ୱାଓ, ଗଜବ ଭ୍ୟୁ ଆସୁଛେ, ମାତ୍ର 2800 ଟଙ୍କା। ଆରେ ରେ ରେ, ଦେଖୁନ୍, ମାନେ ପସ୍ତଉଥିବେ ଯଦି ଇ କଲେକ୍ସନ ଆପଣମାନେ ହାତ ଛଡ଼ା କରବେ। 3100। 3100। 3100। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜ୍ଞା, 100 ଛାଡ଼ ହେବା କି ପୁରା ଫାଇନାଲ ହେ? ପୁରା 3100। ହଁ। ଏ ଦେଖୁନ୍, ପୁରା ସାଇନିଂ ଆଞ୍ଚଲ ମିଲବା ଆପଣମାନଙ୍କୁ, ପୁରା ପାଟର ଲୁକ୍, ଭ୍ୟୁ, କ୍ୱାଲିଟି ମିଲବା ହେ ଶାଢ଼ୀରେ। 3100 ଟଙ୍କା ଦେଲେ। ଦେଖୁନ୍, ଦୁଇ ଦି ସାର୍ ରହୁଛେ। ଏ ଦେଖୁନ୍, ଆର୍ ଗୁଟେ କଲର। ବଢ଼ିଆ ଲାଗଲା, ଦୁହି କଲର ଏକ ସେ ଏକ ଲାଗୁଛେ। ଏନ୍ତା ଯୁଡ଼ା ଯୁଡ଼ା ଆସବା। ଏନ୍ତା ଯୁଡ଼ା ଯୁଡ଼ା ଆସବା ନାଇଁ କେଁ? ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ, ବହୁତ ଫେମସ୍ କଲେକ୍ସନ ଇଟା। ଇଟା ଫେମସ୍ କଲେକ୍ସନ, ଇଥର ସପ୍ଟା ଅଛେ। ଇଥର ସପ୍ଟା ପଡ଼ିଛେ ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଥର ଟିକେ ଅଏତକା କାମ ହେଇକିରି ଆସିଛେ। 2800। 2800 ଟଙ୍କା, ପୁରା ଫେମସ୍ କଲେକ୍ସନ ହେ। ପୁରା ଫେମସ୍ କଲେକ୍ସନ ହେ। ଦେଖମା, ଆଉ କାଣା ଲେଟେଷ୍ଟ ଆମର ଲାଗି ଆସିଛେ। ଆଏ ଦେଖୁନ୍, ଖାଲି ଯୁଡ଼ା ଯୁଡ଼ା ରହୁଛେ। ନୂଆ କଲର ଷ୍ଟାର୍ଟ ହେଇଛେ। ଆଚ୍ଛା, ଆଚ୍ଛା, ଆଜ୍ଞା, ଇଟା ନୂଆ କଲର। ଆସୁଥିଲା, ହଁ, ହଳଦିଆ ଆସୁଥିଲା। ଇଟା ହଳଦିଆ ଟାଇପର ନୁହେଁ, ଟିକେ ଅଲଗା ଅଛି। ଅଲଗା ଟାଇପ ଅଛି। 2700। 2700, ନୂଆ କଲର କରାହେଇଛେ ଇଥର। ତାର ରାମା ଗ୍ରୀନ ବି ଅଛି। ଆରେ ଦେଖୁନ୍, ରାମା ଗ୍ରୀନ ଯଦି ନେବାକେ ଚାହେବେ, ରାମା ଗ୍ରୀନ ବି ଆଭେଲେବଲ ଅଛି। 2700। ଆଚ୍ଛା, ଯୁଡ଼ି ହେଇକି ରହୁନ୍ ଆଜିର ଭିଡ଼ିଓରେ। 7000, 8000 ତ କଲେକ୍ସନ ମାନେ ରହେବା। ଆଉ ଦେଖମା ଏଥର କେନ୍ତା କଲେକ୍ସନ ବାହାରିବା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଆଚ୍ଛା ଆଜ୍ଞା, ବ୍ଲାଉଜ ପିସ୍‌ରେ ୱାର୍କ ବାହାରିବା। ହଁ, ୱାର୍କ। ଇଟା ତ ବଡ଼ ଶାଢ଼ୀ ନୁହେଁ ଆଜ୍ଞା। ନୁହେଁ, ବଡ଼ ଶାଢ଼ୀ। ଇଟା ସାନ ଶାଢ଼ୀ ହେ। ହଁ। ଦେଖୁନ୍। ଏଇଟା ୱାର୍କ। ବିଶ୍ୱାସ ନାଇଁ ହେବାର, ମାନେ ସାନ ଶାଢ଼ୀରେ ବି ବ୍ଲାଉଜ ପିସ୍‌ରେ ୱାର୍କ ଆସୁଛେ। 4000 ଟଙ୍କା। ଆରେ ବାହ, ସରପ୍ରାଇଜିଂ କଲେକ୍ସନ, ମାତ୍ର 4000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ଭାଇ ସାହେବ, ଆମର ଲାଗି ପୁରା ମାନେ କାଁ ବୋଲସନ୍ ଯେ ସରପ୍ରାଇଜ ହେ। ଦେଖମା ଆଉ କେନ୍ କିସମର କଲେକ୍ସନ ବାହାରିବା। ଏଇଟା ଦେଖୁନ୍। ଆରେ ଦେଖୁନ୍, ପୁରା ମଲେଇ ଲେଖେ କଲେକ୍ସନ, ପୁରା ମାର୍ବଲ ଲେଖେ କଲେକ୍ସନ। 3100। 3100। ଦେଖୁନ୍, ଦୁଇ ଦୁଇ ସାର୍ ଇଟା ବି ରହୁଛେ। ଏଇଟା ଦେଖୁନ୍। ତ ଶ୍ରାବଣ ମାସ ଭିତରେ ଯାହାର ଯାହାର ବିହା ଲଗନ ଅଛେ, ଜଲଦି ଜଲଦି ପହଞ୍ଚୁନ୍ ଜୟ ଲଙ୍ଗୁରା ବସ୍ତା। 4300। ଆଜ୍ଞା? 4300। 4300? ହଁ। ଆଚ୍ଛା। 4500 ମୁଇଁ କହୁଥିଲି, ଆଉ କମ ଅଛି। ଆପଣ ତ କହିଥିଲେ କେଭେ ବଢ଼ନ୍ ନାଇଁ କି ଘଟନ୍ ନାଇଁ ବୋଲୁଥିଲେ। ନାଇଁ, ଘଟି ଅଛି। ଯେନ୍ଟା କମିଛେ ଘଟି ଦେମୁ। ଆଚ୍ଛା, ଆଚ୍ଛା। ବଢ଼େ ନାଇଁ କେଭେ। ବାକି ବଢ଼େ ନାଇଁ। ହଁ, କେଭେ ବଢ଼େ ନାଇଁ। ଦେଖୁନ୍, ଆଜ୍ଞା ଘରେ ଜବାବ ଦେଇଥିଲେ, ଇ ଶାଢ଼ୀର ଦାମ ଯେତେ ବଢ଼ଲେ ବି ହେଇ ଦାମରେ ହିଁ ଦେବେ, 4500 ଯେନ୍ଟା କହିଥିଲେ। ଲେକିନ୍ ଆଜି ଆଜ୍ଞା ଘରେ ଇ ଶାଢ଼ୀକେ 4300 ଟଙ୍କାରେ ଯୁଗଉଛନ୍। 3800 କେତେ ପଡ଼େ? 3800। ପୁରା ଭଲସେ ଦେଖୁନ୍। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ହେ? ଆରେ ବାହ, ଇଥି ବ୍ଲାଉଜ ପିସ୍ ନାଇଁ ଲାଗେ। ସାଇନିଂ ଅଛି। ଆଚ୍ଛା, ଆଚ୍ଛା। 3D କାମ ସାଙ୍ଗେ ପୁରା ସାଇନିଂ। ଦେଖୁନ୍। ୱାଓ, ମସ୍ତ ଭିଉ ଆସୁଛେ। ପୁରା ଗର୍ଜିୟସ୍ ହେଇଛେ ଶାଢ଼ୀ। ଆଚ୍ଛା, ଏ ଦେଖୁନ୍, ସେଟା ଦୁସରା କଲର ରହୁଛେ ଆଜ୍ଞା? ନା, ଏକା, ପୁରା ଏକା କଲର ହେ? ପୁରା ସେମ୍ ହେ। ପୁରା ସେମ୍ ହେ? ପୁରା ସେମ୍ ହେ। ହଁ, ହଁ, ହଁ। ଦେଖୁନ୍, ଇ ଶାଢ଼ୀ ବନେ ଚଲୁଛେ ଇହାଦେ ପେରେ ପେରେ। ଆର୍ ଡିଜାଇନ ବି ଦେଖୁନ୍, ପୁରା ତାଗଡ଼ା ଡିଜାଇନଟେ ପଡ଼ିଛେ। 3400। 3400। ବଢ଼ିଆ, ପୁରା ଆଜ୍ଞା ଘରେ ଯାହିଁ ଦେଖବେ, ତାହିଁ ଶାଢ଼ୀ ପୁରା ଖେଲେଇ ଦେଲେନ। ଆରେ ବାହ, ଇ ଶାଢ଼ୀ ଦେଖୁନ୍, ମହଙ୍ଗା ଶାଢ଼ୀ ଆପଣମାନେ ଭୁଲି ଯିବେ ଘିନବାଟା, ପିନ୍ଧବାଟା। ଖାଲି 3500। ଖାଲି 3500। ଆରେ ଦେଖୁନ୍, ଶାଢ଼ୀର ଲୁକ୍ ଦେଖୁନ୍। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ବାହାରିବା। ବ୍ଲାଉଜ ପିସ୍ ବି ବାହାରିବା। ଆରେ ଦେଖୁନ୍, ବ୍ଲାଉଜ ପିସ୍ ଇଥି ବାହାରି ଯିବା, 3500। ଠିକ୍। ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀ, ଇଟା ବି ବ୍ଲାଉଜ ପିସ୍ ଆସବା ନି କେଁ? ବାପରେ, ଗୁଟେ ଗୁଟେ ଡିଜାଇନ ମାନେ ଦେଖୁନ୍, ଯେନ୍ ପ୍ୟାଟର୍ନ ମାନେ ପଡୁଛେ, ପାଟ ସମାନ ଚମକୁଛେ। ଦେଖୁନ୍। 5200। 5200। ଯୋଡ଼େ କଲର ଅଛି। ଦୁଇଟା କଲର। ଏ ଦେଖୁନ୍, ଶାଗୁଆ ଲାଲ ସାଙ୍ଗେ ନୀଲିରେ ଲାଲ। ବଢ଼ିଆ, ଦୁଇଟା କଲର ଅଛେ। ଏଇଟା ଦେଖୁନ୍, 5800। 5800। ଆରେ ଦେଖୁନ୍, ଓହୋ ହୋ, ଡବଲ ଧଡ଼ି। ବ୍ଲାକ୍‌ରେ କାଣା ଅଛେ ଆଜ୍ଞା? ରାମା ଗ୍ରୀନ। ରାମା ଗ୍ରୀନ, ଷ୍ଟାର ସପ୍ଟା। ଷ୍ଟାର ସପ୍ଟା ବାଲା, ନି କେଁ? ଦେଖୁନ୍। ଆରେ ବାହ, ଜବରଦସ୍ତ ଲୁକ୍ ଆସୁଛେ। ଦେଖୁନ୍, ଫାଣ୍ଟାଷ୍ଟିକ କଲେକ୍ସନଟେ। ପୁରା ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। 5800। ଆରେ ବାହ, 5800। ଦେଖୁନ୍, ଇଟା ଆପଣମାନେ ନେବାକେ ଚାହୁଁଛନ୍ ତ 5800 ଲାଗିଯିବା। ଆରେ ଦେଖୁନ୍, ଦେଖୁନ୍, ମାନେ ପୁରା ଅଫିସିଆଲି କଲେକ୍ସନ। 3200। 3200। ଦେଖୁନ୍, ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ। ମାତ୍ର, ମାତ୍ର 3200 ଟଙ୍କା ପଡ଼ବା। ଦେଖିଲେ? ଏଇଟା ଦେଖୁନ୍। ବହୁତ ଚଲଛି ଆଜ୍ଞା ଏଇଟା। ଇଟା ବମକେଇ ଏ ବୋଧେ ଆଜ୍ଞା? ଦେଖୁନ୍, ବାକି ଇଟା ମତେ ଯାହା ଲାଗୁଛେ, ଇଟା ପିଓର ବମକେଇ ନୁହେଁ, ବମକେଇ ସାଙ୍ଗେ ବାନ୍ଧ ଅଛେ। ବାନ୍ଧ ଅଛେ। ସତ୍ କେ ସତ୍ ଦେଖୁନ୍, ବାନ୍ଧ ଅଛେ। ଦୁହି ଡିଜାଇନକେ ମିଶା ହେଇଛେ। 3300। ବଢ଼ିଆ, ବହୁତ ମାନେ ପୁରାତନ କାଲର ଡିଜାଇନ ଏଇଟା, ଆଏଜ୍ ବି ଚଲୁଛେ। ଚଲୁଛେ, ବହୁତ ରେସ୍ ଚଲୁଛେ, ନାଇଁ କେଁ? ଦୁଇ ପିସ୍ ଅଛେ। ଠିକ୍। ଏଦେ ଦେଖୁନ୍। ଆରେ ବାହ। ଇଟା ବହୁତ ରେସ୍ ଚଲୁଛେ। ଇଟା ବି ବହୁତ ରେସ୍ ଚଲୁଛେ। ଦେଖୁନ୍। ଆଉ ଇ ଶାଢ଼ୀ ଦେଖୁନ୍, ବେଶୀ ଷ୍ଟକ୍ ନାଇଁ ଥିବା ଆଜ୍ଞା କନେ, ମୁଇଁ ଯାହା ଭାବିକିରି କହୁଛେ, ଦୁଇ ପିସ୍ ଅଛେ। ଦୁଇ ପିସ୍ ଅଛେ। ଦେଖୁନ୍, ଦୁଇ ପିସ୍ ଅଛେ। ବହୁତ ଫେମସ୍ କଲେକ୍ସନ ଆଏ ଇଟା ବି। ହେଇ ଦାମ ସେ 6.5। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, 6500 ଟଙ୍କା। ଯାହାକେ ଦରକାର ଅଛେ, ନେବାକେ ଚାହୁଁଛନ୍, ଜଲଦି ଜଲଦି ନେଇଯାଉନ୍। ଦୁଇ ପିସ୍ ଅଛେ ବର୍ତ୍ତମାନ। ନେକ୍ସଟ ଦେଖମା ଆଉ କାଣା ବାହାରିବା। ସେ ଷ୍ଟାର ସପ୍। ଷ୍ଟାର ସପ୍ଟା ବାଲା ନି କେଁ? ସପ୍ଟା। ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା ବାଲା ନାଇଁ କେଁ? 6.5। ଆରେ ଭାଇ, ଦେଖୁନ୍, ଆରେ ବାହ, କେତେ ବୋଇଲେ? ସଫା ଅଛେ, 6.5। 6.5? ହଁ। ଦେଖୁନ୍, ଦେଖୁନ୍, ଇ କଲେକ୍ସନ ଦେଖୁନ୍, 8500, 6700 ଆଜ୍ଞା କରି କିଛି ଦିନ ଆଗରୁ ଲଗେଇଥିଲେ। ଆଜି ଦେଖୁନ୍, ଅଷାଢ଼ ମାସର କଲେକ୍ସନ ଦେଖୁନ୍। ରାମା ଗ୍ରୀନର ତିନିଟା ଅଛେ। ରାମା ଗ୍ରୀନର ତିନିଟା? ହଁ। ଏ ଦେଖୁନ୍, 6500 ଟଙ୍କା ହେଇଯାଇଛେ। ସମସ୍ତେ ଭରପୁର ଲାଭ ଉଠଉନ୍। ଦେଖୁନ୍ ଇ କଲେକ୍ସନ। ଏଇଟା। ହଁ। 6.5। ଆରେ ବାহ, ବାପ୍ତା ପାଟ, ଅରିଜିନାଲ ପାଟ, ଫୁଲ ଟିସୁ ଲେଖେନ୍ ଲାଗୁଛେ। ଦେଖୁନ୍ କଲର ଆଉ ତାର ଡିଜାଇନ। 6.5, 6.5, ପୁରା ଫେମସ୍ କଲେକ୍ସନ, ଡିମାଣ୍ଡିଂ କଲେକ୍ସନ। ଆଜ୍ ଦେଖୁନ୍ ଭେରାଇଟି। ଯେନ୍ କଲର ଯିଏ ନେବେ, ସାଙ୍ଗେ ସାଙ୍ଗେ ଅର୍ଡର, ଦେଖୁନ୍। ସାଙ୍ଗେ ସାଙ୍ଗେ ପାଇବେ। ଆଚ୍ଛା, ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ନେବାର ଅଛେ ନି କେଁ? ଯିଏ ଯେନ୍ଟା ନେଲେ 6.5। ଦେଖୁନ୍। ଆଚ୍ଛା ଆଜ୍ଞା, ଇ କଲେକ୍ସନଟା ତାହେଲେ ଆପଣ ଗୁଟେ ପାଇଛନ୍? ଆରେ ଦେଖୁନ୍, ଏତ୍କିରି ଭାଇରାଲ ହେଇଛେ ଇ ଶାଢ଼ୀ ମାର୍କେଟରେ, କହେଲେ ମୁସ୍କିଲ ହେ। ମୋର୍ ହିସାବେ ଆଜ୍ଞା ଘରେ ସମସ୍ତଙ୍କୁ ଯୁଗେଇ ନାଇଁ ପାରନ୍। ଦେଖୁନ୍, ଗୁଟେ ପିସ୍ ଅଛେ ଏଟା। ଗୁଟେ ପିସ୍ ଅଛେ। ହଁ। ଦେଖୁନ୍, ବହୁତ ତରସରେ ଇ ଶାଢ଼ୀ ଆଜି ଦେଖବାକେ ମିଲୁଛେ ବିଜୁ ଆଜ୍ଞା କରନୁ। 7600। 7600। ଠିକ୍, ଠିକ୍, ଠିକ୍। ଯୁଡ଼ି ହେଇକି ରହୁନ୍। ଆଜି ପୁରା ଲିମିଟ ବଜେଟରେ କଲେକ୍ସନ ଦେଖମା। ଅଶ୍ବିନୀ ବ୍ଲାକ୍‌ଟା ବି ଅଛେ। ବ୍ଲାକ୍‌ରେ ଅଶ୍ବିନୀ। ଏ ଦେଖୁନ୍, ବ୍ଲାକ୍‌ରେ ଅଶ୍ବିନୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ନେବାର୍ ଲାଗି ଚାହୁଁଛନ୍, ଗୁଟେ ପିସ୍ ଅଛେ, ଆର ଥର ଆଣିଥିଲି, ସରିଗଲା। ଇଥର ଏଇଟା ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ। ଷ୍ଟାଣ୍ଡାର୍ଡ ଧଡ଼ି ରହୁଛେ ଦେଖୁନ୍, ପୁରା ପିଓର ସୂତା ଧଡ଼ି ରହେବା। ଦେଖିପାରିଲେ ଆପଣମାନେ, ଫଟୋ ନେବେ। ଆର୍ ଦେଖୁନ୍ ଇ ଶାଢ଼ୀ ଦେଖିପାରୁଛନ୍, ଛଅ ଛଅଟା ଧଡ଼ି ପଡ଼ିଛେ, ଫେର୍ ସପ୍ଟା ବି ପଡ଼ିଛେ। ସପ୍ଟା ବି ଅଛେ। ଦେଖୁନ୍। 6500। 6500 ଟଙ୍କା। ଭୁଲବେ ନାଇଁ, ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବ୍ ବି ଜରୁର କରବେ। 5500 ଟଙ୍କା। ପୁରା ଦାମ ଗିରି ଯାଇଛେ, ପୁରା ଦାମ ଗିରି ଯାଇଛେ। ନବକୋଠି ଦେଖୁନ୍। ନବକୋଠି। ବହୁତ ରେଟ୍ ଚଲଛେ। ଦେଖୁନ୍, ନବକୋଠି। 6200। 6200, ନବକୋଠି, ସେଟା ବି ଧଡ଼ି ସପ୍ଟା ସାଙ୍ଗେ। ଧଡ଼ି ସପ୍ଟା ଅଛେ। ଦେଖୁନ୍, ଇଟା ନର୍ମାଲ ବାଲା କଲେକ୍ସନ ନୁହେଁ, ଧଡ଼ି ସପ୍ଟା ବାଲା ହେ। ଦେଖଲେ ତ କେନ୍ତା ହେଇଛେ, ତ ଜଲଦି ଜଲଦି ଲାଇକ୍ ଟେ କରୁନ୍। ଆର୍ ଦେଖୁନ୍ ଇ ଶାଢ଼ୀ। ଏଇଟା। ମ୍ୟାଥମେଟିକ୍ସ, ମ୍ୟାଥମେଟିକ୍ସ। ଧଡ଼ି ସପ୍ଟା ଅଛେ। ଆର୍ ଦେଖୁନ୍, ଆଜ୍ଞାକର ବ୍ୟାକ୍ ସାଇଡ୍ ଦେଖୁନ୍, ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଛନ୍। ଏଟା ଧଡ଼ି ସପ୍ଟା। ସେଟା ଅରିଜିନାଲ ପାଟ ହେ। ଏଟା ଶାଢ଼ୀ। ଆର୍ ଇଟା ସମ୍ବଲପୁରୀ ସୂତା ହେ। ଦେଖୁନ୍। ଏଟା ଧଡ଼ି ସପ୍ଟାରେ ଅଛେ। ଏଟା ଧଡ଼ି ସପ୍ଟାରେ ଅଛେ। 5.5। ମ୍ୟାମ୍ ଘରେ ଯେନ୍ଟା ପିନ୍ଧିଛନ୍ ସେଟା ନର୍ମାଲ ବାଲା ଆଜ୍ଞା। ନର୍ମାଲ ବାଲା, ଏଟା ଲେକିନ୍ ଏଟା ଧଡ଼ି ସପ୍ଟା ବାଲା ହେ। ଦେଖୁନ୍। ଆଚ୍ଛା, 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 ଆଚ୍ଛା। ଏଟା ଧଡ଼ି ସପ୍ଟା ହେ, 5.5। ଏଟା ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ। ହଁ, ବାକି ସବ୍ ପ୍ଲେନ୍ ଆଏସି। ହଁ। ଏଟା ଧଡ଼ି ସପ୍ଟା। ଏଟା ଧଡ଼ି ସପ୍ଟା ବାଲା ନାଇଁ କେଁ? ୱାଓ। ଯାହାକୁ ଭଲ୍ ଲାଗୁଛେ ଫଟାଫଟ ବୁକ୍ କରୁନ୍। ଦେଖୁନ୍ ଇ ଶାଢ଼ୀ କେନ୍ତା କାମ ହେଇଛେ, ଆପଣମାନେ ଦେଖୁନ୍। ସାଏଁ ସାଏଁ, ସାଏଁ ସାଏଁ ଫଟୋ ନଉନ୍ ଆର୍ ସାଏଁ ସାଏଁ, ସାଏଁ ସାଏଁ ଆଜ୍ଞା ଘରକୁ ଫଟୋ ସେଣ୍ଡ କରୁନ୍। ଜଲଦି ଜଲଦି, ଦେରି ବିଲକୁଲ ନାଇଁ। ଦେଖୁନ୍ କେନ୍ତା ଲାଗୁଛେ। 5800। ଫଟୋ ନଉଥିବେ। 5800 ଆଜ୍ଞା। 5800। ଆରେ ଦେଖୁନ୍ କଲେକ୍ସନ, 5800 ଟଙ୍କା। ଦେଖଲେ, ଆରେ ଦେଖୁନ୍ ଇ ଶାଢ଼ୀ ଦେଖିପାରୁଛନ୍? ବାପ ରେ ବାପ, ଗୁଟା ଶାଢ଼ୀରେ କେଡ଼େ ବଡ଼ ନର୍ତ୍ତକୀ ରହୁଛେ, ଆପଣମାନେ ଦେଖୁନ୍। 6200। 6200। ଡବଲ ଧଡ଼ି ପଡ଼ିଛେ। ତାର ତ କ୍ୱାଲିଟି ମାନେ ବହୁତ ଅଛେ। ଆଚ୍ଛା। ଏଟା ପୁରା ଏକ ନମ୍ବର। ଏଟା ଏକ ନମ୍ବର ବାଲା ହେ। ବଢ଼ିଆ, ବଢ଼ିଆ। ଦେଖିପାରିଲେ ଆପଣମାନେ ଶାଢ଼ୀ କେନ୍ତା ଲାଗୁଛେ। ଆରେ ଦେଖୁନ୍। ଇହାଦେ ଦେଖାମି ଡବଲ ଧଡ଼ି। ଡବଲ ଧଡ଼ି କଲେକ୍ସନ। ବହୁତ ଦିନ ନାଇଁ ଦେଖାବା। ଆଚ୍ଛା, ଆଚ୍ଛା। ତ ଇହାଦେ ଆମେ ଆଜ୍ଞାକର ସିକ୍ରେଟ ଜାଗାରୁ କଲେକ୍ସନ ମାନେ ଦେଖମା। ସବୁ ଡବଲ ଧଡ଼ି ହେ। ହଁ, ହଁ। ଆରେ ଦେଖୁନ୍, ଡବଲ ଧଡ଼ି କଲେକ୍ସନ। 6000 ଟଙ୍କା। ଇଟା 6000 ପଡ଼ବା। ଆରେ ଦେଖୁନ୍, 6000 ଟଙ୍କା ଇଟା ପଡୁଛେ। ଦେଖମା ଆଉ କେନ୍ କଲର ଆଉ ଡିଜାଇନ ଉପରେ ଆସବା। ଆରେ ବା, ଆନିମାଲ ଡିଜାଇନ। ଆମର ଡବଲ ଧଡ଼ିର କେତେ କ୍ୱାଲିଟି ଅଛି। ଦେଖୁନ୍, କଲେକ୍ସନ ଦେଖୁନ୍। ଆଜ୍ଞା ଘରେ ଡବଲ ଧଡ଼ି ବାଲେ ପୁରା ବଡ଼ ବଜାର କୁଷ୍ଟାପଡ଼ାରେ ଫେମସ୍ ଅଛନ୍। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ ଆଜ୍ଞା କନେ ବାହାରିବା, ବାକି ବେପାରୀ ଆଜ୍ଞା କନେ ବାହାରିବାଟା ସପନ ହେ। ଦେଖୁନ୍, କେନ୍ତା ଲାଗୁଛେ ଆଜ୍ଞା, ହେଇ 6000 ଲାଗ୍ବା? 6000 ଲାଗ୍ବା। ମସ୍ତ କଲେକ୍ସନଟେ ଦେଖେଇଛନ୍। ଆରେ ଦେଖୁନ୍, ଇଟା ସରଫ କଲର, ନୀଲି କଲର ରହୁଛେ। ଦେଖୁନ୍, କଲର ଆଉ ଡିଜାଇନ ଡବଲ ଧଡ଼ି ଉପରେ। ଏଦେ ଦେଖୁନ୍, ଇନ୍ତା କଲରରେ ଡବଲ ଧଡ଼ି ସମ୍ବଲପୁରୀ ମିଲବାଟା ମୁସ୍କିଲ ହେ। ଦେଖୁନ୍, ଷ୍ଟକ୍ ଅଛେ, ନେଇଯାଉନ୍। ମେରୁନ୍ ସାଙ୍ଗେ, କାଁ କଲର ବଲମା, ମଠା କଲର ବଲମା କି କାଁ କଲର ବଲମା ଯେ? ମଠା ଟାଇପର ହେ। ସହଜେ ନାଇଁ ମିଲେ ଏନ୍ତା କଲରରେ ସମ୍ବଲପୁରୀ, ସେଟା ବି ଡବଲ ଧଡ଼ି। ଏ ଦେଖୁନ୍, ଓହୋ ହୋ, ମସ୍ତ କଲର ହେଇଛେ ଦେଖୁନ୍, ମେହେନ୍ଦି ସାଙ୍ଗେ ଲାଲ କେନ୍ତା ଲାଗୁଛେ, ଡବଲ ଧଡ଼ି ଦେଖୁନ୍, ପୁରା ପାଟର ଆଁଚଲ ପଡ଼ିଛେ, ଆଉ ବଡି ଦେଖୁନ୍, सोने पे सुहागा। 6000 ଟଙ୍କା। 6000। ଇଟା ଇହାଦେ ନେବେ 6000, ପଛେ ବଢ଼ିଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ପ୍ରିମିୟମ କ୍ୱାଲିଟି। ପ୍ରିମିୟମ କ୍ୱାଲିଟି ନାଇଁ କେଁ? ଆଚ୍ଛା, ଦେଖୁନ୍, ଇ ସବୁ ଶ୍ରାବଣ ମାସର କଲେକ୍ସନ ଆଏ। ଦେଖୁନ୍, ସରି, ଶ୍ରାବଣ ମାସ, ଅଷାଢ଼ ମାସର ଦେଖୁନ୍। ଦେଖୁନ୍, ଶ୍ରାବଣ ମାସ ଭିତରେ ଯାହାର ଯାହାର ବିହା ଲଗନ ଅଛେ, ଫଟାଫଟ ନେଇଯାଉନ୍, ବହୁତ ଲାଭେ ରହେବେ। ଯାହାର ସେ ନଭେମ୍ବର ଡିସେମ୍ବର ବି ବିହା ଅଛେ, ଇହାଦେ ନେବେ ବୋଇଲେ, ଯାହାହେଲେ ବି କମ୍ ଅଛେ। କମ୍ ରହେବା ନାଇଁ କେଁ? କମ୍, 5-10 ହଜାର ଯୋଉ ବିହା କରିବା ଲାଗି, ହଁ। ସିଓର ତାର ମାନେ କମ୍ ହେବା। ଆଚ୍ଛା, ଆଚ୍ଛା। କମ୍ ସିଓର ପାଇବେ। ଆଚ୍ଛା। ସେ ଟାଇମରେ ସବକୁ ଦରକାର, ଇହାଦେ କାହାକେ ଦରକାର ନାଇନ। ରେଟ୍ ହେନ୍ତା ଲାଗି ଗିରି। ଆରେ ଦେଖୁନ୍, ଆରେ ବାହ, ମସ୍ତ ଲାଗୁଛେ ଆଜ୍ଞା, ପୁରା ଅଫିସିଆଲ ଲୁକ୍ ଦେଖୁନ୍। ଇ ସବୁ ଦେଖୁନ୍ ଆଜ୍ଞା, ଗୁଟେ ଗୁଟେ ପିସ୍ ଅଛି। ଗୁଟେ ଗୁଟେ ପିସ୍। ହଁ, ଡବଲ ଦଉନ୍ କହିଲେ, ଇଟା ଯୁଡ଼ି ନା ଆସେ କି ଯୁଡ଼ି ଆମେ ଦେଇ ନାଇଁ ପାରୁ। ଦେଇ ବି ନାଇଁ ପାରୁ। ନାଇଁ, ଇଟା ସବୁବେଳେ ଚେଞ୍ଜ ହଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପୁରା ଟ୍ରାଡିସନାଲ ପ୍ୟାଟର୍ନ ମାନେ ପଡ଼ିଛେ ଦେଖୁନ୍, ପୁରା ଟ୍ରାଡିସନାଲ ପ୍ୟାଟର୍ନ। ଦେଖଲେ, ପୁରା ହେଭି ଲୁକ୍ଟେ ଇ ଶାଢ଼ୀରେ ପଡ଼ିଛେ। ହେଇ ରେଟ୍ ଲିହି ଲାଗ୍ବା ଆପଣମାନଙ୍କୁ। 7000 ଟଙ୍କା। ଆଚ୍ଛା। ଇଟା 7 ଲାଗ୍ବା ଆଜ୍ଞା? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଆରେ ବାହ, ସେଟା ଦେଖି ପାରୁଛନ୍, ସେଟା କାଣା, ପାଏନ୍ ରୋଝୋ ରୋଝୋ କୁଟଲା ଲେଖେଁ କାମ ରହୁଛେ। ଆରେ ଦେଖୁନ୍, ଦୁଇଟା କଲର, 7000 ଆପଣମାନଙ୍କୁ ପଡ଼ବା। ତ ଯାହାକୁ ଯେନ୍ କଲର ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ନଉନ୍। ଇଟା ବି 7000 ନାଇଁ କେଁ? ଏ ଦେଖୁନ୍, ମସ୍ତ କଲର ଇଥର ଦେଇଛନ୍। ଇଥର ଆଜ୍ଞା ଇଟା ଗୁଟେ ନୂଆ କଲର ବହରେଇଛନ୍ ଇଟା। ହଁ, ଏଟା ନୂଆ କଲର। ନୂଆ କଲର ବହରାଇଛେ ନାଇଁ କେଁ? ଯାହାକେ ଯେନ୍ କଲର ପସନ୍ଦ ହେବ। ଆରେ ବାପ ରେ ବାପ, ମାନେ ଅତରଙ୍ଗୀ କଲର ଉପରେ ସବୁ କଲେକ୍ସନ ବାହାରୁଛେ। ଆରେ ଦେଖୁନ୍, ଇଟା ତ ରେଗୁଲାର ଏ। ଇଟା ରେଗୁଲାର। ଇଟା ଚଲୁଛେ ସବୁବେଲେ। ଇ ହେ କଲର ଆର୍ ଇ କଲରଟା, ଆର୍ ଇ କଲରଟା ନୂଆ ଆସିଛେ। ଏ ଦେଖୁନ୍, ଇଟା ଡିଜାଇନ ଟିକେ ଅଲଗ ରହୁଛେ। 7000 ଟଙ୍କା। ଲେକିନ୍ 7000 ହି ଲାଗ୍ବା। ଦେଖୁନ୍। ବହୁତ ଅଛେ, ଦେଖାମି କହି। ନାଇଁ ସରେ। ନାଇଁ ସରେ, ଘରକେ ଆସୁନ୍। ଭିଜିଟ କରୁନ୍। ବଢ଼ିଆ। ଚଲୋ, ଠିକ୍। ତ ଆଉ ଗୁଟେ ଅଧେ କଲେକ୍ସନ ଦେଖମା। ବିଚିତ୍ରାପୁରୀ ଦେଖୁନ୍। ବିଚିତ୍ରାପୁରୀ। ହଁ। ଆଜ୍ଞା, ସମ୍ବଲପୁରୀ ଡେ ଆସୁଛେ। ଦେଖୁନ୍। ଆହା, ଦେଖୁନ୍। ବିଚିତ୍ରାପୁରୀ। ଧଡ଼ି ସବଟା ବାଲା ନାଇଁ କେଁ? ଠିକ୍। ଆରେ ଦେଖୁନ୍, ବିଚିତ୍ରାପୁରୀ। ରେଡ୍ ବ୍ଲାକ୍ ଆଉ ହେଟା ଅଛି। ଦୁଇଟା କଲର ଅଛେ ନାଇଁ କେଁ? ଠିକ୍। ଆଉ ଏନ୍ତା ଅଶ୍ବିନୀ କଲର ବି ଅଛେ। ୟେଲୋ କଲର ଉପରେ। ୟେଲୋ ଅଛେ। ହଁ। ରେଡ୍ ବ୍ଲାକ୍ ଦିଶଲେ। ଆଚ୍ଛା, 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 ଆଚ୍ଛା। ବଢ଼ିଆ ରହେବା ସମ୍ବଲପୁରୀ ଡେ ଲାଗି। ଦେଖୁନ୍, ଆଜିର୍ ଲାଷ୍ଟ କଲେକ୍ସନ। ଆଜ୍ଞା, ଇ ଶାଢ଼ୀ ତ ଆଗରୁ ଆମେ ଦେଖି ସାରିଛୁଁ, ବାକି ଇତାର ରେଟଟା ଗୁଟେ ଆଜି ଖାସ୍ ଲାଗବାର କଥା। 12.5। 12.5। ଆ ଦେଖୁନ୍, ଇ କଲେକ୍ସନ ମାର୍କେଟରେ ଖୁଜି ଦେଖୁନ୍ କେତେ ଟଙ୍କା ଅଛେ, ଆପଣମାନେ ନିଜେ ଜାନି ପାରବେ। ଇଟା 100 ପ୍ରକାର ଆଉଛେ ଆଜ୍ଞା। 100 ପ୍ରକାର ଆସୁଛେ? ଆଉ ଡିଜାଇନ ଟିକେ ଟିକେ ଚେଞ୍ଜ କରିକି। ଆଚ୍ଛା। ହଁ। ଦେଖୁନ୍। 9000, 10,000 ବି ଆଉଛେ। ଆସୁଛେ? ଆସୁଛେ। ଦେଖୁନ୍, କମ୍ପେୟାର କରି ଦେଖବେ ଆଜ୍ଞାକର ଇ କଲେକ୍ସନ, ଆଜ୍ଞାକର 12.5 ଲଗେଇଛନ୍। ମାର୍କେଟରେ ବି ଟିକେ ପଚରେ ଦେଖବେ କେତେ ଟଙ୍କା ପଡୁଛେ, ଆପଣମାନେ ନିଜେ ଜାନି ପାରବେ। ଇହାଦେ 12.5 ଅଛେ। ହଁ। ଟିକେ ନୂଆଖାଇ ହେଇଯିବା। କେତେ ବୋଇଲେ? 12.5 ଇହାଦେ ଅଛେ। ହଁ। ନୂଆଖାଇ ଆସିଲେ 13.5। 13.5। ସାଙ୍ଗେ ସାଙ୍ଗେ। ଦେଖୁନ୍, ଆର୍ ମାସେ 1.5 ମାସ ପରେ 1000-1500 ପକ୍କା ଇ ଶାଢ଼ୀରେ ବଢ଼ବା। ନେକ୍ସଟ ଭିଡିଓ ଯେନ୍ ଦେଖାମା, ସବୁ ଏନ୍ତା କ୍ୱାଲିଟି ବାଲା ଦେଖାମା। ପୁରା ହେଭି, ହେଭି। ହେଭି, ହେଭି ଦେଖାମା। ସବୁବେଳେ ତ ଆମେ କମ୍ ଦାମରେ ଦେଖାଉଛୁ। ହଁ। ନେକ୍ସଟ ଯେନ୍ ଦେଖାମି, ସବୁ 10, 8, 9 ଏନ୍ତା ଦେଖାମା। ହେଭି ଉପରେ ରହେବା। ହେଭି ଉପରେ। ଆରେ ବାହ। ବେଲେ ଆଜ୍ଞା, ରହିଲି ସିନେ। ଜୁହାର। ଜୁହାର।